ସମକୁ ମୋର୍ ଜୁହାର ଆଉ ଗୁଡ୍ ମର୍ଣ୍ଣିଂ। ଆଜି ମୁଇଁ ଫେର୍ ଥରେ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଉ ଗୁଟେ ନୂଆ ବ୍ଲଗ୍‌ରେ। ଆଜି ଆମେ ଆସିଛୁଁ ଖେତ୍‌କେ, ଆଉ ଖେତର୍ ହାଲତ୍ କାଣା ହେଲାନ, ଚାଲୁନ୍ ଆମେ ଭଲସେ ଟିକେ ଦେଖିଦେମା ଆଉ ବୁଝବାର୍ ଲାଗି ଚେଷ୍ଟା କର୍ମା। ଯେନ୍‌ମାନେ ଚାଷୀ ଘରର୍ ଛୁଆ ହ, ଭିଡିଓକେ ଲାଇକ୍ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ। ଏନ୍ତା କିସାନ ରିଲେଟେଡ୍ ଭିଡିଓ ଇ ଚ୍ୟାନେଲ୍‌ରେ ବହୁତ ଦେଖବାର୍ ଲାଗି ମିଲବା ଆଉ ବହୁତ କିଛି ଶିଖବାର୍ ଲାଗି ବି ମିଲବା। ତ ଚାଲୁନ୍। ସୋ ଗାଇସ୍, ଇଟା ଧାନ୍ ଏ ଆଉ ବର୍ଷା ନାଇଁ ହେବାର୍ ଯୋଗୁଁ କରି ଇଟା ଭଲସେ ଫୁଟି ନାଇଁ ପାରବାର୍, ଅଧାରେ ରହେଲା ଲେଖେନ୍ ରହିଯାଇଛେ। ଆଉ ଇଥିରେ ତାମାନେ ଆମର୍ ଯେନ୍ ଚାଉଲ୍ ହେସି, ଇଥିରେ ସେ ରସ୍ ବି ନୁହେଁ ଭରେ। ଆଉ ଏଛେନ୍‌କା ଇ ଟାଇମ୍‌ରେ ଟିକେ ପାଏନ୍ ଦରକାର୍, ଆଉ ପାଏନ୍ ନାଇଁନ। ଦେଖି ପାରୁଥିବ ମାଏଟ୍ କେନ୍ତା ଫାଟି ଯାଇଛେ। ଦେଖ, ଇଟା ହଉଛେ ତାର୍ ତଲ୍, ଆଉ ମାଏଟ୍ ପୁରା ଫାଟି ଯାଇଛେ ବିନା ବର୍ଷାର୍ ଲାଗି। ଏଥି କଣ୍ଟିନ୍ୟୁ ହେଇଗଲାନ, ମାସେ ହେଇଗଲାନ ଏଥିରେ ପାଣି ନାଇଁନ। ଆଉ ପାଏନ୍ ନାଇଁ ହେବାର୍ ଦ୍ୱାରା ଇ ସବୁ ଧାନ୍ ତାମାନେ ଲାଷ୍ଟକେ ମଡି ହେବାର୍ ଚାନ୍ସ ଅଛି। ତାମାନେ ଧାନ୍ ଗଛ୍ ଏନ୍ତା ଫୁଟୁଥିବା, ଅଧା ଅଧରା ଫୁଟିଥିବା ଆଉ ମରିଯିବା ସବୁ ଧାନ୍ ଗଛ୍ ଯଦି ବର୍ଷା ନାଇଁ ହେଲା ବେଲେ। ଆଜି କହୁଛନ୍ ଯେନ୍ ବର୍ଷା ହେବା ବୋଲୁଛନ୍ 24-25 ତାରିଖ, ଆଜିକା ତ 24 ତାରିଖ ଏ, ଆଉ କାଲି 25। କେତେ ହିସାବେ ବର୍ଷା ହଉଛେ ଦେଖୁଁ କି ଆମର୍ ଧାନ୍ ଗଛ୍‌କେ ବଞ୍ଚେଇ ପାରବା କି ନାଇଁ ପାରେ, ନାହେଲେ ଇଥର ଚାଷୀ ବୁଡ଼ଲା। କାଏଁଯେ ବେଲେ ଏତେ ଏରିଆ ଯେନ୍ ଧାନ୍ ଅଛେ ପୁରା ସବୁ ଧାନ୍ ମରିଯିବା। ଆଉ ଇ ଧାନ୍ ଯଦି ମରିଯିବା ବେଲେ ଚାଷୀ ଖାଏବା କାଣା? ଚାଷ୍ ହିଁ ତାର୍ ପ୍ରଥମ ବୃତ୍ତି ଏ। ଚାଷ୍ କରିକରି ଏଥି ଚାଉଲ୍ ବହରାସି ଆଉ ଖାଏସି। ଯଦି ଧାନ୍ ମରିଯିବା ତ ଧାନ୍‌କେ କେନ୍ ଆଡ଼ୁ ବିକବା? ଆଉ କାଣା ବି କରିପାରବା? କିଛି ଆଉ କରି ନାଇଁ ପାରେ। ତ ଦେଖୁଁ କାଣା ହଉଛେ, ଆଉ କିଛି ଦିନ୍ ପରେ ଇ ଧାନ୍‌ର ହାଲତ୍ କାଣା ହଉଛେ ଦେଖି ଆସ୍ମା। ଆଉ ଚାହିଁଲେ ବି ଏରିଆକେ ପାଏନ୍ ଆସି ନାଇଁ ପାରେ, ତ ସେଥିର୍ଲାଗି ବୋଲିକରି ପାଏନ୍ ଆଖେ ପାଖେ ବି ନାଇଁନ, ତ ସେଥିର୍ଲାଗି ବୋଲିକରି ଆଉ କିଛି ଆଡ଼ୁ ଭରସା ନାଇଁ ପୁରବା। ସବୁ ଭଗବାନଙ୍କର୍ ଉପରେ ଅଛେ। ସେ ତ ଯଦି ଚାହିଁବେ ବେଲେ ଯଦି ବର୍ଷା ଗୁଟେ ବି ଆଇଦର୍ ବର୍ଷା ହେଇଗଲା ବେଲେ ଧାନ୍ ଭଲ୍ କରି ଫୁଟି ପାରବା। ଅଧା ଫୁଟିଛେ ଆଉ ଏଥିରେ ଗୁରସ୍ ବି ଭରି ପାରବା, ସେ ଭିତରେ ଯେନ୍ ଚାଉଲ୍ ହେସି। ତ ଚାଲ, ଫେର୍ ଆଉ ଥରେ ଆଉ ଗୁଟେ ବ୍ଲଗ୍‌ରେ ଭେଟ୍ ପଡ଼ମା। ଆଜିକା ଯେନ୍ ଭିଡିଓ ଦେଖଲା ଆମେ, ଇ ଧାନ୍‌କେ ଫେର୍ କିଛି ଦିନ୍ ଛାଡ଼ିକିରି ଆସ୍ମା ଆଉ ଚେକ୍ କର୍ମା ଇତାର୍ ହାଲତ୍ କାଣା ହେଇଛେ ଯେ।